ଗୋଟେ କଥା କହେବାର୍ ପାସରି ଗଲି। ତ ଆଜିର୍ ମୁଇଁ ଏ ଜାଗାରେ କାଏଁ କାରଣରୁ ଅଛି, ସେ ସବୁ କାରଣ ମୁଇଁ ତମକୁ ଜଣେଇ ନାଇଁ। ତ ମୋର୍ ଯେତ୍କି ବି ଓଡ଼ିଶାବାସୀ, ଯେ ବି ମୋର୍ ଭିଡ଼ିଓ ଦେଖିବେ, ସମସ୍ତଙ୍କୁ ମୁଇଁ ଜଣେଇ ଦଉଛି। ମୁଇଁ ହଉଛି ଦେବ୍, ମୋର୍ ନାଁ ଦେବ୍। ମୁଇଁ କଳାହାଣ୍ଡି, ମାନେ ଓଡ଼ିଶାର କଳାହାଣ୍ଡି ଡିଷ୍ଟ୍ରିକ୍ଟର ଗୋଟେ ଗରିବ ଘରର ପିଲା। ତ 2-4 ବର୍ଷ ହେଇଗଲା ମୁଇଁ ମ୍ୟୁଜିକ୍ ବନେଇବି, ମ୍ୟୁଜିକ୍ ବନେଇବି ବୋଲି, ମାନେ ମ୍ୟୁଜିକ୍ ପାଇଁ ଏକା ଏବାର୍ ସିଆଡ଼େ ମାନେ ରାସ୍ତା ଭଟକିଲା ପରି ହେଇକରି ବୁଲୁଛି। ବହୁତ ଗୁଡ଼ା ଷ୍ଟୁଡ଼ିଓରେ ନେଇକି ମୁଇଁ କଥାବାର୍ତ୍ତା ହେଲି ନା, କେନ୍ ଜାଗାରେ 18,000, କେନ୍ ଜାଗାରେ 20,000, କେନ୍ ଜାଗାରେ 22,000, ବହୁତ ମାନେ ଯେନ୍ଟା କି ମୋର୍ ଦ୍ୱାରା କିଛି ବି ହେଇ ନାଇଁ ପାରେ। କାହିଁକି ହେଇ ନାଇଁ ପାରେ ବୋଲେ, ମୁଇଁ ଗୋଟେ ଗୀତର ପାଇଁ ଯଦି ନେଇକି 20-22 ହଜାର ଖର୍ଚ୍ଚ କରିବି ବୋଲି କହିଲେ, ମୁଇଁ ଗୋଟେ ଗୀତର ତ ମୁଇଁ କିଛି କରି ନାଇଁ ପାରେ। ଯେନ୍ଟା କି ମୋର୍ ଆର୍ଥିକ ପରିସ୍ଥିତି ବି ଯେନ୍ତି ଅଛି, ମୋର୍ ବୋଲେ ନାଇଁ, ମୋର୍ ପରିବାରର କଥା କହୁଛି। ଆମେ ବହୁତ ସିଚୁଏସନ୍ରେ ଯେନ୍ଟା କି ବହୁତ କଷ୍ଟରେ ଆମେ ଆଗକେ ମାନେ ଚଲୁଛୁ, ତ ସେଥିରେ ଆମକୁ ହେଇ ନାଇଁ ପାରେ କି ଯେ ଆମେ 20-25 ହଜାର ସରେଇ କରି ନାଇଁ ଗୋଟେ ଗୀତ ବନେଇ ପାରମୁ। ଏନ୍ତିରେ ବି ମୋର୍ ସପୋର୍ଟରେ ଆକ୍ଚୁଆଲି ସତ୍ କହେବା ଗଲେ ନାଇଁ କି ମୋର୍ ସପୋର୍ଟରେ କିଏ ବି ନାଇଁନ କି ଯେ ମୁଇଁ ଆଗକେ ବଢ଼ବି ବୋଲେ କିଏ ମୋର୍ ପାଇଁ ସାହାଯ୍ୟ କରବେ। ତ ମୁଇଁ ଜଣେ ଲୋକ୍ ଏ, ମୋର୍ ଲାଇଫ୍ରେ ମୋର୍ ମକସଦ୍ ପାଇଁ ମୁଇଁ ଜଣେ ଲୋକ୍ ଷ୍ଟ୍ରଗଲ୍ କରୁଛେ। ଆର୍ ଗୀତ କହିଲେ ମୁଇଁ ନିଜେ ବି ଗାଇବି, ଫେର୍ ନିଜେ ବି ଲେଖ୍ବି, ସେଥିର୍ ପାଇଁ ମୋର୍ କିଛି ମାନେ ଇଏ ନାଇଁ। ଗୋଟେ ଜାଗା କାଣା କି ଗାଇବା ପାଇଁ ମତେ ଠିକ୍ ପ୍ଲାଟଫର୍ମ ମିଲବାର୍ ନାଇଁ, ମିଲଲେ ବି ନାଇଁ କି ମୁଇଁ ସେ ପଇସା ଇନଭେଷ୍ଟ କରି ନାଇଁ ପାରବାର୍। କାଣା କରବା ଗରିବ୍ ଘରର୍ ପିଲା, ଆକ୍ଚୁଆଲି ଏଇଟା ଗୋଟେ ମେନ୍ ପ୍ରୋବ୍ଲେମ୍। ବୋଲେ ଆଜିକା ଡେଟ୍ରେ ନାଇଁ କି ମୁଇଁ ବି ଯଦି ଗୀତ ଗାଇଥିତି ବୋଲେ କହିଲେ ଛୋଟିଆ ଆଶା ତ କିଛି ମୁଇଁ ବି ଗୋଟେ ଛୋଟିଆ ସିଙ୍ଗରଟେ ବି ବନି ପାରତି, କି ଲୋକ୍ ବି ମତେ ଜାନି ପାରତେ। କିନ୍ତୁ ସେ ଆଶା ଆକ୍ଚୁଆଲି ମୋର୍ ପୁରା ହେବା କି ନାଇଁ ମୁଇଁ ବି କିଛି କହି ନାଇଁ ପାରେ। ଏନ୍ତି ଦିନ ବିତି ଯାଉଛି, 2 ବର୍ଷ 3 ବର୍ଷ ହେଇଯାଉଛି ମ୍ୟୁଜିକ୍ରେ ନାଇଁ କି ଆଗକେ ବଢ଼ବି, ଆଗକେ ବଢ଼ବି, ଆଜି ଗାଇବି, କାଲି ଗାଇବି, ଆଜି ପଇସା, ମାନେ ଯାହା ବି କରୁଛି ସବୁ ବେକାର ହେଇଯାଉଛି। ଜାଣୁଛି କି ଯେ ମଣିଷ ମାନେ ଯେନ୍ କ୍ଷେତ୍ରରେ ବି, ଯେକୌଣସି ଜାଗାରେ ବି ନେଇକି ଲାଗି କରି ଡାଟି କରି ରହେବା, ବାର ବାର ଯଦି ଗୋଟେ କାମକେ ଟ୍ରାଏ କରୁଥିବା, ସେ କାମରୁ ପଛଘୁଞ୍ଚା ନାଇଁ ଦଉଥିବା, ସେ କାମରେ ଲାଗି କରି ରହେବା ବୋଲେ କହିଲେ ଦିନେ ନା ଦିନେ ସକ୍ସେସ୍ ହେସନ୍। ଏ କଥା ପାଇଁ ବୋଲି କରି ମୁଇଁ ଆଜି ଯାଏ ବି 2-3 ବର୍ଷ ପରେ ବି ନେଇକି ମ୍ୟୁଜିକ୍ ପାଇଁ ମୁଇଁ ମାନେ ଆଜି ଯାଏ ବି ମ୍ୟୁଜିକ୍ ପାଇଁ ମୁଇଁ ଲାଗି କରି ଅଛି। ମ୍ୟୁଜିକ୍ ଯେନ୍ତା କି ମୋର୍ ଜୀବନ ହେଇଯାଇଛି। ମ୍ୟୁଜିକ୍ରେ ଯେନ୍ତା କରି ବି ମୋର୍ ନାଁ କମାଇବାର ଅଛି, ମୁଇଁ ଲୋକକୁ ମୁଇଁ ମୋ ଗୀତ ଗାଇକରି ଶୁଣେଇ ପାରବାର ଅଛି, ମୋର୍ ଗୀତ ଲୋକ୍ ଶୁଣି ପାରବେ। ମାନେ ଏସବୁ ଆଶାକେ ବଞ୍ଚେଇ କରି ରଖିଛି, ବାକି କାଣା ହେବା ଆଗକେ ଏକା ଜଣା ପଡ଼ବ। ବାକି ରହିଲି।